ହ୍ୟାଲୋ ସାଙ୍ଗମାନେ, good morning. This is Anju ଆଉ ମୁଇଁ ସ୍ୱାଗତ କରୁଛେଁ ମୋର୍ ଇ ବକୱାସ ଭିଡିଓରେ। କାଏଁଯେ କି ମୋର୍ ଗୁଡ୍ ମର୍ଣ୍ଣିଂ ହେସି ବକୱାସ କରତେ ହୁଏ। କାଏଁଯେ କି ମତେ କାମ୍ ଧନ୍ଦା ତ କିଛି ନି ନ, ଏନ୍ତା ହି ବକୱାସ କରବାର୍ ଗୁଟେ କାମଟା ମିଲିଛେ। ତ ଦେଖି ପାରୁଥିବ, ମୁଇଁ ଆଜ୍ ଛିଡ଼ା ହେଇଛେଁ ବାହାରେ, ଅଧା ଘଣ୍ଟା ହେଲାନ ମୁଇଁ ଛିଡ଼ା ହେଇଛେଁ ବାହାରେ। ଆଉ ଟୋଫୁ ମତେ ଟାକିଛେ ଘର୍ ଭିତରେ, କେତେବେଲେ ଇ ଟୁକେଲଟା ଆସ୍ବା ଯେ ମୁଇଁ ତାକେ ଆପ୍ରୁବି ବୋଲିକିନା। କାଏଁଯେ କି ଦରବଜା ବନ୍ଦ କରଲା ହେଇଛେ, ସେ ତ ଆସି ନି ପାରେ। ତ ମୁଇଁ ତମକେ ଦେଖଉଛେଁ କେନ୍ତା ସେ ମତେ ଜୁଗିଛେ। ତ ଦେଖ କେନ୍ତା ବସିଛେ ସେ। ଆଉ ଚାଲ, ମୁଇଁ ତାକେ ଦରବଜା ଟିକେ ଖୁଲିଦେବି, ଦେଖବ କେନ୍ତା ସୁଙ୍ଘତେ ଆସ୍ବା ମତେ, କାହିଁ ଯାଇଥିଲା କହେବାର୍ ଯେନ୍ତା। ଦେଖ, ଟୁକେଲଟା ଗନ୍ଧି ଯାଉଛେ କହେବାର୍ ଯେନ୍ତା ସୁଙ୍ଘତେ ଆସୁଛେ। ଦେଖ, ମତେ ପୁରା ଯେତେବେଲେ ମୁଇଁ କାହିଁ ଯାଇଥିବି ଆଉ ଆସ୍ବି ନା, ମୋର ଏନ୍ତା ଚଢ଼ିକିନା ମତେ ଏନ୍ତା ଆପ୍ରୁବା ନା। ଦେଖ, ମୁଇଁ ତାକେ ନି ଛୁଇଁବାର୍ ବେଲେ କେନ୍ତା ହଉଛେ। ଦେଖ, ମୁଇଁ ତାକେ ନି ଛୁଇଁବାର୍ ବେଲେ ମୋର୍ ଉପରେ କେନ୍ତା ଚଢ଼ୁଛେ। ତ ମୁଇଁ ତାକେ ନି ଛୁଇଁବାର୍, ଯଦି ତାକେ ଛୁଇଁବାର୍ କେ ଯିବି ହେଲେ କେନ୍ତା ପଲେଇ ଯିବା ଦେଖବ। ଦେଖ, ତ ତାକେ ଛାଡ଼ି ଦେସୁଁ ତାର୍ ହିସାବରେ ଆଉ ଆସି ଯିସୁଁ ଆମେ ମୁହୁଁ ପେଚକ କରବାର୍ ଲାଗି, କାଏଁଯେ କି କାମ୍ ଧନ୍ଦା ତ ନି ନ, ଇଟା ଗୁଟେ ଖାଲି କାମ୍ ମିଲିଛେ ଯେ ମୁହୁଁ ପେଚକ କରବାର୍ ଆଉ ରିଲ୍ସ ବନାବାର୍। ତ ଦେଖି ପାରୁଥିବ, କିଛି ତ ଆଇସି ଯିସି ନିହି। ତ ଚାଲ, ଏଇଟା ଗୁଟେ ରିଲ୍ସଟା ଥିଲା, ଆଉ ଛାଡ଼ି ଦଉଁ ତାକେ। ତାର୍ ବାଦ୍ ଆସି ଯିସୁଁ ମେନ୍ କାମରେ। ତ ଦେଖି ପାରୁଥିବ କେନ୍ତା ମୁଇଁ ଝାଡ଼ୁ ମାରୁଛେଁ, କାଏଁଯେ କି ଘର୍ ଦୁଆର୍ ବି ସଫା କରବାର୍ଟା ଜରୁରୀ ହେ। ଇଟା ତ ହମର୍ କାମ୍ ଆଏ, ଇଟା ନି କରଲେ ନି ଚଲେ ବୁଆ। ତ ଦେଖି ପାରୁଥିବ, ତ କାକେ କାକେ ଝାଡ଼ୁ ମାରବାର୍ ଟୁକେଲ୍ ଭଲ୍ ଲାଗ୍ସନ୍, କମେଣ୍ଟ କରବ ହେଲା। ତ ମୁଇଁ ଏଇନେ ଏଣ୍ଡ କରୁଛେଁ ମୋର୍ ଭିଡିଓକେ। Thank you so much, bye.